Hello friend, welcome my channel Couple HK Vlogରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଦେଖୁନ୍ ଫ୍ରେଣ୍ଡ ମାନେ, ମୋର୍ ପାଖେ ଇଟା ବ୍ଲାଉଜ୍ ସିଲେଇ କଲି ବେଲେ କପଡ଼ାଟା ବଞ୍ଚି ଯାଇଥିଲା, ତ ସେହି କପଡ଼ାକେ ଆମେ ବେକାର ଭାବିକରି ଫିକି ଦେସୁଁ। ତ ଆମେ ଏଟାକେ ନି ଫିକି କରି ବହୁତ ହି ବଢ଼ିଆ ଜିନିଷ୍ ବନାମା, ଯେନ୍ଟା କି ମାର୍କେଟରେ, ଅନଲାଇନରେ ମିଲସି, ସେହି ଜିନିଷ୍ ବନାମା। ତ ଆମେ ଇ ଜିନିଷଟା ଯେନ୍ ବନାମା, ପୁରୁନା କପଡ଼ାରେ ନି ବନୁ, ଏନ୍ତା ନୂଆ କପଡ଼ାରେ ହିଁ ବନାମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍, କପଡ଼ାକେ ଏନ୍ତା ରଖିଦେବେ, ତାର୍ ପରେ ଢକନ୍ ଗୁଟେ ନେଇଯିବେ। ତ ଆମକୁ ଏନ୍ତା ସର୍କଲ୍ ସାଇଜର ବନାବାର୍ ଅଛେ, ତ ଆମେ ଢକନ୍ ନେଇଯିମା। ତ ଯେନ୍ ଢକନ୍ ଭି ନେବେ ଆପଣମାନେ, ସେଟା ଛୋଟ୍ ସାଇଜର ଢକନ୍ ନେବେ, ବଡ଼୍ ସାଇଜର ନି ନେବେ। ତ ଦେଖୁନ୍, ଏଟାକେ ଏନ୍ତା ଢକନ୍ ରଖିକରି ଆମେ ଚିହ୍ନା ଦେତେଲ୍ ଯିମା। ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ, ଅଧାନୁ ସ୍କିପ୍ ନି କରବେ, କାଏଁକି ଇ ଭିଡିଓଟା ବହୁତ ହି ୟୁଜଫୁଲ୍ ଜିନିଷ୍ ବନବା ଆଉ ବହୁତ ବଢ଼ିଆ ଜିନିଷ୍ ବି ବନବା, ଆମକୁ ବହୁତ ବଢ଼ିଆ କାମ୍ ଦେବା। ତ ଦେଖୁନ୍, ଇଟା ଆମେ ଚିହ୍ନା ଦେଇ ସାରଲା ପରେ ଆମେ ଇଟା ସର୍କଲ୍ ଟାଇପରେ ଆମେ କାଟତେଲ୍ ଯିମା। ତ ଏନ୍ତା କରି ଯେତ୍କି ବି ଆମେ ଚିହ୍ନା ଦେଇଛୁଁ, ସବୁକେ ଆମେ କାଟ୍ମା। କପଡ଼ାକେ କାଟି ସାରଲା ପରେ ଆମେ କାଣା କର୍ମା ଦେଖୁନ୍। ଫାର୍ଷ୍ଟ ଆମେ ଯେନ୍ ସର୍କଲ୍ ଟାଇପରେ କପଡ଼ାକେ କାଟିଛୁଁ, ସେଟା ଆମେ ପାଞ୍ଚଟା ନେମା। ଆଉ ଗୁଟେ ସର୍କଲ୍‌କେ ଦେଖୁନ୍, ଏନ୍ତା ମୁଡ଼ି ଦେବେ ଆଉ ତାର୍ ପରେ ସୁଜିରେ ଏନ୍ତା, ସୁଜି ସୂତାରେ ଏନ୍ତା ସିଲେଇ କରିଦେବେ। ତ ଏନ୍ତା ଆମେ ଇଟା ହାତ୍ ସିଲେଇ କର୍ମା। ତ ଦେଖୁନ୍, ଯେନ୍ଟା ପାଞ୍ଚଟା ସର୍କଲ୍ ନେଇଛୁଁ କପଡ଼ାର, ତ ସେହିଟାକେ ଆମେ ଏନ୍ତା ଗୁଟେ ଗୁଟେ କରି ଏନ୍ତା ହାତ୍ ସିଲେଇ କରିତେଲ୍ ଯିମା। ଆଉ ପାଞ୍ଚିଟାକେ ଆମେ ଏନ୍ତା ଗୁଟେ ଜାଗାରେ ଆମେ ସିଲେଇ କରିତେଲ୍ ଯିମା। ତ ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ, ଆଉ ମୋର୍ ଚ୍ୟାନେଲ୍‌କେ ନୂଆ କରି ଆସିଛନ୍ ହେଲେ ସବସ୍କ୍ରାଇବ୍‌ଟେ କରିଦେବେ, ଆଉ ସବସ୍କ୍ରାଇବ୍ କଲା ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍‌କେ ଦବେଇ ଦେବେ। ବେଲ୍ ଆଇକନ୍‌କେ ଦବେଇ ଦେଲେ କାଣା ହେବା କି ମୁଇଁ ଯେତେବେଲେ ଭିଡିଓଟା ଛାଡ଼ବି, ଆପଣଙ୍କର୍ ପାଖ୍‌କେ ପହଞ୍ଚିବା। ତ ଦେଖୁନ୍, ଆମେ ଯେନ୍ଟା କପଡ଼ାର ପାଞ୍ଚଟା ସର୍କଲ୍ ବନେଇଥିଲା, ସେଟାକେ ଏନ୍ତା କରି ଇଟା ହାତେ ସିଲେଇ କରିଦେମା। ଆଉ ତାର୍ ପରେ ଦେଖୁନ୍, ସୂତାକେ ଘିଚି ଦେବେ, ଏନ୍ତା ଭଲସେ ଘିଚି ଦେବେ ଆଉ ଟାଇଟ୍ କରି, ଆଉ ତାର୍ ପରେ ଏଟା ଆମେ ଜଏଣ୍ଟ କରିଦେମା। ତ ଏନ୍ତା ଜଏଣ୍ଟ କରି ସାରଲା ପରେ ଆମେ ଏଟା ଭଲସେ ଆମେ ଟାଇଟ୍ କରି ଗଣ୍ଠି ପକେଇଦେମା। ତ ଦେଖୁନ୍, ଏନ୍ତା କରି ଏଟାକେ ସିଲେଇ କରି କରି ଆମେ ଗଣ୍ଠି ପକେଇଦେମା। ଆଉ ତାର୍ ପରେ ଏକ୍ସଟ୍ରା ଯେନ୍ ସୂତା ଥିବାଟାକେ ସେଟା କଟ୍ କରି ଆମେ ଅଲଗ୍ କରିଦେମା। ଆଉ ତାର୍ ପରେ ହାତେ ଦେଖୁନ୍, ଟିକେ ଏନ୍ତା ସେପ୍ ଦେଇଦେମା, ଯେନ୍ତା କି ଭଲ୍ ଦେଖାଯିବା। ଆଉ ତାର୍ ପରେ ଆମେ ଆଉ ଗୁଟେ କଲର୍‌ର କପଡ଼ା ନେମା ଆଉ ସେଟାକେ ଭି ଏନ୍ତା ସର୍କଲ୍ ଟାଇପରେ ଆମେ ଚିହ୍ନା ଦେଇକରି ସେଟା କଟ୍ କର୍ମା। ତ ଦେଖୁନ୍, ଏଟାକେ ଭି ଆମେ ସର୍କଲ୍ ଟାଇପରେ ଚିହ୍ନା ଦେଇକରି ଏନ୍ତା କଟ୍ କରିଦେମା। ଆଉ ଆମର୍ ଯେନ୍ ଛୋଟ୍ ଛୋଟ୍ କପଡ଼ା ଥିବା, ସେହିଟାକେ ହିଁ ଆମେ ସେହି ସର୍କଲ୍ ଭିତରେ ଆମେ ଏଟାକେ ଦେଖୁନ୍, ଏନ୍ତା ମଝା ମଝିରେ ରଖିଦେମା ଆଉ ତାର୍ ପରେ ଏନ୍ତା ମୁଡ଼ିଦେମା। ଆଉ ସୂତାକେ ଆମେ ଏନ୍ତା ରାଉଣ୍ଡ କରି ଆମେ ଏଥିକା ଗଣ୍ଠି ପକେଇଦେମା। ତ ଦେଖୁନ୍, ଏନ୍ତା ରାଉଣ୍ଡ ରାଉଣ୍ଡ କରିଦେବେ ତିନ୍ ଚାର୍ ଥର୍, ଯେନ୍ତା କି ବହୁତ ହି ଷ୍ଟ୍ରଙ୍ଗ ହେଇଯିବା, ହେନ୍ତା ହିସାବେ ଏଇଟା କରିଦେବେ। ତ ଏନ୍ତା କରି ଆମେ ଏଟାକେ ଏନ୍ତା ଗଣ୍ଠି ପକେଇଦେମା ଆଉ ତାର୍ ପରେ ଏଟା ଏକ୍ସଟ୍ରା ସୂତାକେ କଟ୍ କରିଦେମା। ତାର୍ ପରେ ଆମେ ଏଟା କାଣା କର୍ମା ଦେଖୁନ୍, ଆମେ ଆଗରୁ ଯେନ୍ ବନେଇଥିଲା ଫ୍ଲାୱାର ଗୁଟେ, ତ ସେହିଥିରେ ଆମେ ଏଟାକେ ଦେଖୁନ୍, ଏନ୍ତା ଗୁଟେ ସାଇଡ୍‌ରୁ ଢୁକେଇ କରି ଆଉ ଗୁଟେ ସାଇଡ୍ ଆଡ଼େ ବାହାର କରିଦେମା। ଆଉ ତାର୍ ପରେ ଆମେ ସୁଜି ସୂତାରେ ଏଟାକେ ସିଲେଇ କରିଦେମା। ତ ଫ୍ରେଣ୍ଡ ମାନେ, ଆପଣମାନେ ଗ୍ଲୁ ଗନ୍‌ରେ ଭି ଏନ୍ତା ଲଗେଇ ପାରବେ। ତ ଗ୍ଲୁ ଗନ୍‌ରେ ଲଗାଲେ କାଣା ହେବା କି ହିଟି ଯିବାର ଭି ଚାନ୍ସ ରହେସି, ଆଉ ସୁଜି ସୂତାରେ ଆମେ ସିଲେଇ କର୍ମା ହେଲେ ବହୁତ ହି ଷ୍ଟ୍ରଙ୍ଗ ରହେବା। ତ ଆମକୁ ଷ୍ଟ୍ରଙ୍ଗ ଦରକାର, ତ ଆମେ ଏନ୍ତା ସୁଜି ସୂତାରେ ସିଲେଇ କର୍ମା। ଆଉ ଦେଖୁନ୍, ଯେନ୍ ଏକ୍ସଟ୍ରା କପଡ଼ା ଅଛେ ସେଟାକେ ବି ଆମେ ଏନ୍ତା କାଟିଦେମା। ଆଉ ଇଟା କାଟି ସାରଲା ପରେ ଆମେ ଇଟା ଭି ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ଇଟା ହାଥେ ଏକା ଏନ୍ତା ସିଲେଇ କର୍ମା, ସିଲେଇ ମସିନ୍ ବି ଦରକାର ନି ପଡ଼େ। ତ ଇଟା ଗୁଟେ ଦେଖୁନ୍, ଏନ୍ତା ଟାଇପ୍‌ର ଫ୍ଲାୱାର ବନଲା। ତ ଏନ୍ତା କରି ଆମେ ଯେତ୍କି ବି ବନାମା, ସବୁ ଏନ୍ତା ଫ୍ଲାୱାର ବନାମା। ତ ଦେଖୁନ୍, ଇଟା ସବୁ ଫ୍ଲାୱାର ଏନ୍ତା ବନେଇ ଦେଇଛେଁ। ତ ଆମେ ଗୁଟେ କପଡ଼ାଟେ ନେଇଯିମା, ଆଉ କପଡ଼ାକେ ଦେଖୁନ୍, ଏନ୍ତା ସାଇଜ୍ କରି ଆମେ ମିଡିଲ୍‌କେ ବାହାର କର୍ମା। ଆଉ ମିଡିଲ୍‌ରେ ଆମେ କାଣା କର୍ମା, ଯେନ୍ ଫ୍ଲାୱାର ବନେଇଛୁଁ ସେଟାକେ ଦେଖୁନ୍ ଏନ୍ତା ମିଡିଲ୍‌ରେ ରଖିଦେମା, ଆଉ ତାର୍ ପରେ ଆମେ ଏଟା ସିଲେଇ କରିଦେମା। ତ ଏନ୍ତା ଆମେ ହାଥେ ସିଲାମା ବେଲେ ବହୁତ ହି ବଢ଼ିଆ ହିସାବେ ବନବା। ତ ଫ୍ରେଣ୍ଡମାନେ ଦେଖୁନ୍, ଏଥିକା କିଛି ବି ଖର୍ଚ୍ଚା ନି ଲାଗେ। ଆମର୍ ଯେନ୍ କପଡ଼ାଟା ବଞ୍ଚି ଯାଇଥିଲା ବ୍ଲାଉଜ୍ କପଡ଼ାର, ସେହି ଜିନିଷ୍‌ରେ ଆମେ କେତେ ବଢ଼ିଆ ଆମର୍ ଜିନିଷ୍‌ଟେ ବନେଇ ପାର୍ମା। ତ ଏନ୍ତା ବନାଲେ କାଣା ହେବା ନା, ଆମର୍ ପଏସା ବି ବଚତ୍ ହେଇପାରବା ଆଉ ଆମର୍ କପଡ଼ାଟା ବି ୱେଷ୍ଟ ନି ହଏ। ତ ଆମେ ଯେନ୍ଟା ୱେଷ୍ଟ ଭାବୁଥିସୁଁ, ସେହି ଜିନିଷ୍‌ରେ ଆମେ ବେଷ୍ଟ ଜିନିଷ୍ ଗୁଡ଼ାକ ବନେଇକରି ୟୁଜ୍ କରିପାର୍ମା। ତ ଦେଖୁନ୍, ମୋତି ନେଇଯିମା। ତ ମୋତି ବି ମାର୍କେଟରେ ବହୁତ ଶସ୍ତା ହିସାବେ ମିଲସି। ତ ଦେଖୁନ୍, ମୋତିକେ ଆମେ ଏନ୍ତା ମଝିରେ ଏନ୍ତା ଷ୍ଟିଚ୍ କରିତେଲ୍ ଯିମା। ତ ଏଇଟା ଗୁଟେ ଏନ୍ତା ଡିଜାଇନ୍ ଭଲିଆ ବନିଯିବା। ତ ଏନ୍ତା ମଝି ମଝିରେ ଯେତ୍କି ବି ଅଛେ ଫ୍ଲାୱାର, ଆମେ ସବୁ ଏନ୍ତା ମଝି ମଝିରେ ମୋତିକେ ଲଗାମା। ତ ଆପଣଙ୍କର୍ ପାଖେ ମୋତି ନି ଥିଲେ, ଆପଣଙ୍କର୍ ପାଖେ ଯେନ୍ସିଟା ବି ବଟମ୍ ହଉ କି ଜାଣା ବି ଥିବା, ସେହି ଜିନିଷ୍‌କେ ବନେଇ ପାରବେ। ଆଉ ମୋତି ହେଲେ ଏନ୍ତା ବନାବି କହିକରି କଥା ନୁହେଁ। ଆପଣଙ୍କର୍ ପାଖେ ଯେନ୍ସିଟା ବି ଥିବା, ହେନ୍ତା ଆଇଡ଼ିଆ କରି କରି ଆପଣମାନେ ବନେଇ ପାରବେ। ତ ମୋର୍ ପାଖେ ମୋତି ଥିଲା ବେଲେ ମୁଇଁ ମୋତିରେ ଏନ୍ତା ବନଉଛେଁ। ଆପଣମାନେ କପଡ଼ାକେ ବି ଏନ୍ତା ପୁଟଲି ବନେଇକରି ମୋତି ଜାଗାରେ ଲଗେଇ ପାରବେ। ଦେଖୁନ୍, ଇଟା ଏନ୍ତା ପାଞ୍ଚଟା ଫ୍ଲାୱାର ଏନ୍ତା ଷ୍ଟିଚ୍ କରି ସାରଲା ପରେ ଆମେ କାଣା କର୍ମା, ତଲ୍ ସାଇଡ୍ ଆଡ଼େ ଦେଖୁନ୍, ଏନ୍ତା ମଝିରେ ଆମେ ମୋତି ଲଗେଇଦେମା ପାଞ୍ଚ ଛଅଟା। ଆପଣଙ୍କର୍ ହିସାବେ ଲଗାବେ, ଯେତ୍କି ଲମ୍ବା ରଖ୍ବେ ହେନ୍ତା ହିସାବେ। ତାର୍ ପରେ ଫ୍ଲାୱାର ଗୁଟେ ଲଗେଇଦେମା। ତାର୍ ପରେ ଦେଖୁନ୍, ତିନିଟା ମୋତି ନେଇଯିବେ ଆଉ ତାର୍ ପରେ ଏଇଟା ବି ଏନ୍ତା ଫ୍ଲାୱାର ଗୁଟେ ତଲେ କା ଏନ୍ତା ସିଲେଇ କରିଦେମା। ଆଉ ଗୁଟେ ସାଇଡ୍‌ରେ ବି ହେନ୍ତା ହିଁ ତିନିଟା ମୋତି ଆଉ ଫ୍ଲାୱାର ଗୁଟେ ଦେଇକରି ସିଲେଇ କରିଦେମା। ତ ଇଟା ଗୁଟେ ବନଲା। ତ ସେକେଣ୍ଡ ଆଇଡ଼ିଆଟା ଦେଖୁନ୍, ହେନ୍ତା ହିଁ ଫ୍ଲାୱାର ଗୁଟେ ନେଇଯିବେ ଆଉ ତାର୍ ପରେ ଦେଖୁନ୍, ମୋତି ନେଇଯିବେ। ତ ମୋତିକେ ଆମେ ଇ ଫ୍ଲାୱାରର ତଲ୍ ସାଇଡ୍ ଆଡ଼େ ଦେଖୁନ୍, ଏନ୍ତା ସୁଜି ସୂତାରେ ଆମେ ଏଟାକେ ଲଗାମା। ତ ଦେଖୁନ୍, ଏଟା ତିନିଟା ମୋତି ଲଗେଇଦେଲି, ତାର୍ ପରେ ସାଇଡ୍ ଆଡ଼େ ବି ଆମେ ଏନ୍ତା ଲଗେଇଦେମା। ତ ଦୁହି ସାଇଡ୍‌ରେ ଆମେ ଫାଷ୍ଟ ଏନ୍ତା ମଝିରେ ତିନିଟା ମୋତି ଲଗେଇକରି ଦୁହି ସାଇଡ୍‌ରେ ବି ଆମେ ଏନ୍ତା ମୋତି ଦୁଇ ଦୁଇଟା ଲଗେଇଦେମା। ତ ଦେଖୁନ୍, ଏଟା ଏନ୍ତା ଲଗେଇ ସାରଲା ପରେ ଆମେ କାଣା କର୍ମା, ଉପର୍ ସାଇଡ୍‌ରେ ଆମର୍ ଯେନ୍ ଇୟରିଙ୍ଗର ଉପରେ କା ଲାଗିଥିସି, ସେହିଟାକେ ଦେଖୁନ୍, ଏନ୍ତା ଆମେ ଏଟା ଫ୍ଲାୱାରର ଉପରେ କା ଲଗେଇଦେମା। ଏନ୍ତା କରି ଆମେ ସେଟ୍ ବନାମା। ତ ଆମର୍ ଇଟା ଇୟରିଙ୍ଗ ସେଟ୍ ବନିଗଲା। ତ ଦେଖୁନ୍, ଆଉ ଗୁଟେ ବି ଆଗରୁ ବନେଇକରି ରେଡି କରିଛେଁ। ତ ଦୁହିଟା ବନିକରି ରେଡି ହେଇଗଲା। ତ ଫାଷ୍ଟ ଯେନ୍ ବନାଲିଟା, ସେଟା ଆମେ ବେକେ ପିନ୍ଧବାର୍ ଲାଗି ବନା ହେଇଛେ। ତ 3 ନମ୍ବର ଆଇଡ଼ିଆଟା ଦେଖୁନ୍, ଏନ୍ତା ଫ୍ଲାୱାରଟେ ନେଇଯିବେ ଆଉ ତାର୍ ପରେ ଏଥିକା ମୋତି ଲଗେଇଦେବେ। ଆପଣମାନେ ଯେତ୍କି ଲମ୍ବା ହିସାବେ ରଖ୍ବେ, ହେନ୍ତା ହିସାବେ ମୋତି ନେବେ। ତ ଦେଖୁନ୍, ଇଟା ଯେତ୍କି ବି ଦରକାର ଲମ୍ବା, ହେନ୍ତା ହିସାବେ ମୋତିକେ ନେଇଯାଇଛେଁ। ଆଉ ଇଟା ସୁଜି ସୂତାରେ ଏନ୍ତା ଲଗେଇ ଦଉଛେଁ। ଆଉ ତାର୍ ପରେ ଆମେ ଏନ୍ତା ଇୟରିଂର ଯେନ୍ ଉପର୍ ସାଇଡ୍ ଆଡ଼େ ଥିସି, ହେନ୍ତାଟା ଗୁଟେ ଆମେ ଏଥିକା ଲଗେଇଦମା, ହୁକ୍ ଟାଇପ୍‌ର ଯେନ୍ ଥିସି ହେନ୍ତାଟା। ତ ଫାର୍ଷ୍ଟ ଏଟାକେ ଦେଖୁନ୍, ଏନ୍ତା ଲଗେଇଦେବେ। ଆଉ ଥରେ ଏନ୍ତା ସୂତାକେ ଆନି ଆସବେ ଆଉ ଫ୍ଲାୱାର ଜାଗାରେ ଏଟାକେ ଗଣ୍ଠି ପକେଇଦେବେ। ତ ଦେଖୁନ୍, ଯେନ୍ ହୁକ୍ ଟାଇପ୍‌ର ସେଟା ଉପରେ ଏକା ଏନ୍ତା ଲଗେଇଦେଲା। ତ ଇଟା ଗୁଟେ ହେଲା ଆମର୍ ମନ୍ଥାମଣି। ତ ଦେଖୁନ୍, ଇଟା ମନ୍ଥାମଣି ହେଲା, ତାର୍ ପରେ ଇଟା ଇୟରିଂ, ତାର୍ ପରେ ନେକଲେସ୍ ଆଉ ହାଥେ ପିନ୍ଧବାର୍ ଲାଗିର୍ ବି ଆମେ ବନାମା। ତ ଦେଖୁନ୍, ଇଟା ଏନ୍ତା ଆଙ୍ଗୁଠିରେ ଲଗେଇକରି ଇଟା ଚୁଡ଼ିରେ ଲଗାମା। ତ ଇଟା ଗୁଟେ ବି ବନିଗଲା। ତ ଫ୍ରେଣ୍ଡମାନେ, ଦେଖୁନ୍, ଯେନ୍ଟାକି ୱେଷ୍ଟ ଜିନିଷ୍ ସେଟା କେତେ ବଢ଼ିଆ ଜିନିଷ୍ ବନଲା। ତ ଆମେ ଇ ଜିନିଷଟା କେତେବେଲେ ୟୁଜ୍ କର୍ମା? ଆମର୍ ଯେନ୍ ହଲ୍ଦି ଫଙ୍କସନ୍ ହେସି, ସେହି ଟାଇମ୍‌ରେ ଇଟା ପିନ୍ଧି ପାର୍ମା। ତ ଦେଖୁନ୍, ଅନଲାଇନ୍‌ରେ, ମାର୍କେଟରେ ବି ଏନ୍ତା ଟାଇପ୍‌ର ମିଲୁଛେ। ତ ଆମେ ଘରେ ଏକା ନିଜେ ଏନ୍ତା ଆମର୍ ନୂଆ କପଡ଼ାରେ ବନେଇକରି ୟୁଜ୍ କର୍ମା ହେଲେ କାଣା ହେବା ନା ଆମର୍ ପଏସା ବି ବଚତ୍ ହେଇପାରବା। I Hope ଇ ଆଇଡ଼ିଆ ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ବି ଆସିଥିବା।